ତ ଫ୍ରେଣ୍ଡସ୍, ଯେନ୍ ମାନେ ବି ସୁଭଦ୍ରା ଯୋଜନାର ଟଙ୍କା ନାଇଁ ପାଇବାର୍, ସେମାନକର୍ ଲାଗି ବହୁତ ବଡ଼ ଅପଡେଟ୍ଟେ ରହିଛେ, ଯେନ୍ଟା କି ଖୁଦ୍ ପ୍ରଭାତୀ ପରିଡ଼ା ମ୍ୟାମ୍ ରିଜନ୍ ଜଣେଇଛନ୍, କାଁ ଯେ ସେମାନକର୍ ପଇସା ନାଇଁ ପଡ଼ବାର୍, ଆଉ କେନ୍ତା କଲେ ସେମାନେ ବି ସୁଭଦ୍ରା ଯୋଜନାନେ ସାମିଲ ହେବେ ଆଉ ସେମାନକର୍ ବି ପଇସା ପଡ଼ବା ଆଉ ସେମାନେ ବି ସୁଭଦ୍ରା ଯୋଜନାର ଲାଭ ଉଠେଇ ପାରବେ। ସେ ନିଜେ ଆସିକିନା ସମାଧାନ କାଣା, ପଇସା କାଁ ଯେ ନାଇଁ ପଡ଼ବାର୍, ସେନର୍ ସମାଧାନ କାଣା ଆଉ ସେ ରିଜନ୍ଟା କାଣା ଜଣେଇ ଦେଇଛନ୍। ତ ମୁଇଁ ସେ ଯେନ୍ ସମାଧାନଟା କାଣା ଆଉ ଯେନ୍ କାଏଁ ଯେ ନାଇଁ ପଡ଼ବାର୍ ଆପଣଙ୍କର ପଇସା ଆପଣଙ୍କର ବ୍ୟାଙ୍କ ଆକାଉଣ୍ଟନେ, ସବୁ ଡିଟେଲ୍ସ ମୁଇଁ ଆପଣକେ ଇ ଭିଡ଼ିଓ ମାଧ୍ୟମରେ ଜଣେଇଦେମି। ତ ହେଥିଲାଗି ଫ୍ରେଣ୍ଡସ୍, ଭିଡ଼ିଓକେ ବିନା ସ୍କିପ୍ କରିକରି ଲାଷ୍ଟ ପର୍ଯ୍ୟନ୍ତ ଦେଖବେ ଆଉ ଆମର୍ ଚ୍ୟାନେଲରେ ଯଦି ନୂଆ ଥିବେ ଫ୍ରେଣ୍ଡସ୍, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ପାଖେ ଥିବା ବେଲ୍ ଆଇକନ୍କେ ବି ଅଲରେ କ୍ଲିକ୍ କରବେ, ଯେନ୍ ଦ୍ୱାରା କି ଆମେ ଯେନ୍ ଟାଇମ୍ନେ ବି ଆମର୍ ଚ୍ୟାନେଲରେ ଭିଡ଼ିଓ ଅପଲୋଡ଼ କରମୁ, ଆପଣଙ୍କର ପାଖକେ ନୋଟିଫିକେସନଟା ପହଞ୍ଚିଯିବା। ତ ଫ୍ରେଣ୍ଡସ୍, ଆପଣମାନେ ଜାଣିଥିବେ ଯେ ନଭେମ୍ବର 24 ତାରିଖ ଯେନ୍ଟା କି ପ୍ରଥମ କିସ୍ତିର 3 ନମ୍ବର ପର୍ଯ୍ୟାୟ ଟଙ୍କା ସବକର୍ ବ୍ୟାଙ୍କ ଆକାଉଣ୍ଟନେ ପଡ଼ବାକେ ଯାଉଛେ, ଯେନ୍ଟା କି ପାଖାପାଖି 20 ଲକ୍ଷନୁ ଅଧିକ ହିତାଧିକାରୀମାନକର୍, ମହିଳାମାନକର୍ ବ୍ୟାଙ୍କ ଆକାଉଣ୍ଟନେ ପଡ଼ବାକେ ଯାଉଛେ। ଆଉ ଗୁଟେ ବି ଯେନ୍ ଘୋଷଣା କଲେ ଯେ 5 ଲକ୍ଷନୁ ଅଧିକ, ପାଖାପାଖି 5 ଲକ୍ଷ ନାହେଲେ 5 ଲକ୍ଷନୁ ଅଧିକ ଯେନ୍ ହିତାଧିକାରୀମାନେ ଅଛନ୍, ମହିଳାମାନେ ଅଛନ୍, ସେମାନକର୍ ବ୍ୟାଙ୍କ ଆକାଉଣ୍ଟ ନାଇଁ ତ ଆଧାର କାର୍ଡ଼ ଆଉ ଫୋନ୍ ନମ୍ବର ଲିଙ୍କ ନାଇନେ, ବ୍ୟାଙ୍କ ଆକାଉଣ୍ଟନେ ଆଧାର କାର୍ଡ଼ ଲିଙ୍କ ନାଇନେ, ନାହେଲେ ଆଧାର କାର୍ଡ଼ନେ ଫୋନ୍ ନମ୍ବର ଲିଙ୍କ ନାଇନେ, ନାହେଲେ ବ୍ୟାଙ୍କନେ ବି ଫୋନ୍ ନମ୍ବର ଲିଙ୍କ ନାଇନେ। ତ ସେଥିର୍ ଲାଗି ସେମାନକର୍ ପଇସା ନାଇଁ ପଡ଼ବାର୍ ଆର୍ ସେମାନେ ପେଇ ନାଇଁ ପାରବାର୍। ତ କେନ୍ତା କିନା ପାଇବେ, ସେଟା ବି ପ୍ରଭାତୀ ପରିଡ଼ା ମ୍ୟାମ୍, ଯେନ୍ ଆମର୍ ଉପମୁଖ୍ୟମନ୍ତ୍ରୀ ରହିଛନ୍, ସେନର୍ ସମାଧାନ ବି ଜଣେଇ ଦେଇଛନ୍ ଯେ ଆପଣଙ୍କର ଯଦି ଲିଙ୍କ ନାଇନେ ବୋଇଲେ ଆମକେ ଅସୁବିଧା ହଉଛେ ଯେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟକେ ପଠାବାର୍ ଲାଗି ଆମକେ ବହୁତ ଅସୁବିଧା ଦେଖବାକେ ମିଲୁଛେ। ତ ସେଥିର୍ଲାଗି ଫ୍ରେଣ୍ଡସ୍, ଗୁଟେ କହିଛନ୍ ଯେ ଗୁଟେ ବ୍ୟାଙ୍କ ଆକାଉଣ୍ଟନେ ଗୁଟେ ଫୋନ୍ ନମ୍ବର ଏଖା ଲିଙ୍କ କରୁନ୍ ଆପଣମାନେ। ଆଉ ଆପଣଙ୍କରଟା ବହୁତ ଲୋକରଟା ଏନ୍ତି ଅଛେ ଫ୍ରେଣ୍ଡସ୍, ଯେନ୍ଟା କି ଗୁଟେ ନମ୍ବରନେ ଦୁଇ ତିନିଟା ବ୍ୟାଙ୍କନେ ଲିଙ୍କ ଅଛେ, ତ ସେଥିର୍ ଲାଗି ପଇସା ପଡ଼ବାକେ ବହୁତ ଡିଫିକଲ୍ଟ ହଉଛେ ଆଉ ସେମାନକେ ଅସୁବିଧା ବହୁତ ଦେଖବାକେ ମିଲୁଛେ। ତ ସେଥିର୍ ଲାଗି ସେ ଗୁଟେ ସମାଧାନ ଜଣେଇଛନ୍ ଯେ ଗୁଟେ ବ୍ୟାଙ୍କ ଆକାଉଣ୍ଟନେ ଗୁଟେ ଫୋନ୍ ନମ୍ବର ଏଖା ଲିଙ୍କ କରୁନ୍, ଆପଣମାନେ ପେଇଯିବେ। ଆଉ 24ରେ ନାଇଁ ପାଇଲେ ଫ୍ରେଣ୍ଡସ୍, ଯେନ୍ ମାନେ ବି 24 ତାରିଖ, ନଭେମ୍ବର 24 ତାରିଖ ଯେନ୍ ପ୍ରଥମ କିସ୍ତିର 3 ନମ୍ବର ପର୍ଯ୍ୟାୟ ଟଙ୍କା ପଡ଼ବାକେ ଯାଉଛେ, ଯେନ୍ ମାନେ ବି ନାଇଁ ପାଇବେ, ସେମାନକର୍ ନାଁନେ ତଦନ୍ତ କରାଯିବା, ଭଲସେ ଭାବରେ କାଣା କାଣା ଅସୁବିଧା ହଉଛେ ସେଟା ଦେଖାଯିବା, ଆଉ ପାରେ ସେମାନକେ ସମାଧାନ କରିକିନା, ସେ ଲୋକର ପ୍ରୋବ୍ଲେମ୍ ଯେନ୍ଟା ଥିବା ସେଟା ସମାଧାନ କରିକିନା ସୁଭଦ୍ରା ଯୋଜନାନେ ସାମିଲ କରାଯିବା ଆଉ ସେମାନେ ବି ସୁଭଦ୍ରା ଯୋଜନାର ଲାଭଟା ପେଇପାରବେ। ତ ଇଟା ହିଁ ଥିଲା ଫ୍ରେଣ୍ଡସ୍ ସେ ଅପଡେଟ୍ଟା। ଯଦି ଆପଣଙ୍କର ବି, ଆପଣମାନେ ଚେକ୍ କରିଦଉନ୍, ରିଜେକ୍ଟ ଲିଷ୍ଟରେ ହଉ, ନାହେଲେ ବ୍ୟାଙ୍କକେ ଯାଇକିନା ବି ଆପଣମାନେ ଚେକ୍ କରିଦଉନ୍ ଯେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟନେ ଫୋନ୍ ନମ୍ବର ଲିଙ୍କ ଅଛେ କି ନାଇଁ, ନାହେଲେ ଆଧାର ନମ୍ବରନେ ବି ଲିଙ୍କ ଅଛେ କି ନାଇଁ ଫୋନ୍ ନମ୍ବର, ସେଟା ଚେକ୍ କରିଦଉନ୍। ଆଉ ଯଦି ଲିଙ୍କ ଅଛେ ବି, ଆଉ ଯଦି ଗୁଟେ ନମ୍ବର ଏଖା ଦୁଇଟା ତିନିଟା ବ୍ୟାଙ୍କନେ ଲିଙ୍କ ଅଛେ ବୋଇଲେ ଯଉନ୍ ନିହାତି ଗୁଟେ ନୂଆ ନମ୍ବର ଚେଞ୍ଜ କରୁନ୍ ଆଉ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟନେ ସେ ନୂଆ ନମ୍ବରକେ ଲିଙ୍କ କରିଦଉନ୍, ଆପଣଙ୍କର ନାଁନେ ସେ ନୂଆ ନମ୍ବର କରିକିନା। ଠିକ୍ ଅଛେ, ତ ଇଟା ହିଁ ଥିଲା। ତ ଆଶା କରୁଛେଁ ଆପଣମାନେ ଆପଣଙ୍କର ଭୁଲ ସୁଧରେଇ ଦେବେ ଯେ ଗୁଟେ ବ୍ୟାଙ୍କ ଆକାଉଣ୍ଟନେ ଗୁଟେ ଫୋନ୍ ନମ୍ବର ଏଖା ଲିଙ୍କ କରିଦେବେ। ମେ ବି ଟିକେ ଅସୁବିଧା ହେଇପାରେ, ବଟ୍ ଫେର୍ ବି ଆପଣମାନେ ଟିକେ କରିଦଉନ୍। ଯଦି ସୁଭଦ୍ରା ଯୋଜନାରେ ସାମିଲ ହେବାର୍ ଲାଗି ଇଚ୍ଛା କରୁଛନ୍ ବୋଇଲେ ଆପଣମାନେ ଇଟା ଯେନ୍ ରହିଛେ, ଇଟା ମାନେ କରିଦଉନ୍, ଲିଙ୍କଟା କରିଦଉନ୍। ତାହେଲେ ଆପଣମାନେ ବି ଯଦି ଆପଣଙ୍କର ଭାଗ୍ୟ ଯଦି ଭଲ୍ ଅଛେ, ସେ 20 ଲକ୍ଷରୁ ଯେନ୍ ମହିଳାମାନେ ଅଛନ୍, 20 ଲକ୍ଷ ମହିଳାମାନେ ଯେନ୍ମାନଙ୍କରଟା 3 ନମ୍ବର କିସ୍ତି ପଡ଼ବାକେ ଯାଉଛେ, ସେନେ ଯଦି ଆପଣମାନଙ୍କର ଭାଗ୍ୟ ଭଲ୍ ଅଛେ, ଯଦି ସେ 20 ଲକ୍ଷ ଭିତରେ ଅଛନ୍ ଆପଣମାନେ, ଆପଣଙ୍କର ଗଣତି ହଉଛେ ବୋଇଲେ ଆପଣମାନେ ପେଇଯିବେ 24 ତାରିଖ ପ୍ରଥମ କିସ୍ତିର 3 ନମ୍ବର ପର୍ଯ୍ୟାୟ ଟଙ୍କା। ତ ଇଟା ହିଁ ଥିଲା ଫ୍ରେଣ୍ଡସ୍ ଅପଡେଟ୍ଟା। ଯଦି ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରୁନ୍, ଆଉ ଯେନ୍ ମାନେ ବି ଆପଣଙ୍କର ପାଖେ ଆଖେ ହଉ, ଆପଣଙ୍କର ବଡ଼ମା ବହେନ୍ ମାନେ ହଉ, ଯେନ୍ ମାନେ ବି ନାଇଁ ପାଇବାର୍, ଆପଣଙ୍କର ମା ହଉ, ସେମନକେ ଇ ଭିଡ଼ିଓଟା ଦେଖେଇ ଦଉନ୍ ଆଉ ସେ ଭିଡ଼ିଓଟା ସେୟାର କରିଦଉନ୍। ଯଦି ଆମର୍ ଚ୍ୟାନେଲ୍ରେ ଫ୍ରେଣ୍ଡସ୍ ନୂଆ ଅଛନ୍, ଏନ୍ତି ଅପଡେଟ୍ ମାନେ ଦେଖବାର୍ ଲାଗି ଫ୍ରେଣ୍ଡସ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ଅଲରେ କ୍ଲିକ୍ କରିଦେବେ, ଯେନ୍ ଦ୍ୱାରା କି ଆମେ ଯେତେବେଲେ ବି ଆମର୍ ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼ କରମୁ, ଆପଣଙ୍କର ପାଖକେ ନୋଟିଫିକେସନ୍ଟା ସବକର୍ନୁ ଆଗ ପଲାବା ଆଉ ଆପଣମାନେ ସବକର୍ନୁ ଆଗେ ଦେଖିପାରବେ। ତ ଦେଖା ହେବା ନେକ୍ସଟ ଭିଡ଼ିଓରେ ଫ୍ରେଣ୍ଡସ୍, ରହିଲି, ଧନ୍ୟବାଦ।